ହେଲୋ ଗାଇସ୍, ମନା ଚୁଡ଼ା ଗୋଟେ ବ୍ଲଗ୍ ଦେଖ ବୋଲୁଛେ। ଚାଲ, ଇଟା ଆମେ ସକାଲ ସକାଲ ବାହାରି ପଡ଼ଲୁ ତିନି ମାମୁଁ ଭଞ୍ଜା। ଦେଖ, ଆମେ ଇଟା କାଠିକର ଯିବାକୁ ବାହାରି ପଡ଼ଲୁ। ଯେନ୍ତା ବାହାରି ପଡ଼ସୁଁ ଭାଇ, ସେନ୍ତା କୁହୁଡ଼ି ଚାକୁଥିସି। ଦେଖ, ଆମେ ଅଧା ଦୂର ପହଞ୍ଚି ବି ଯାଇଥିସୁଁ। ଯେନ୍ତା କୁହୁଡ଼ି ଚାକୁଥିସି ତୁମର ଭାଇ, ଭାଗବାର ବାଟ ନାଇଁ ମିଲେ। ଲେକିନ୍ ଯେନ୍ତା ତେନ୍ତା କରି ବି ଯିମୁ ନା ବୋଲିକରି ଆମେ ଇଟା ବାହାରି ପଡ଼ସୁଁ। ଯେନ୍ତା ଯାଏସୁଁ ତ ସେନ୍ତା ସିଲ୍ ଥିସି। ଲେକିନ୍ କାଁ କରବ ମୋର୍ ଭାଇ, ଏନ୍ତା ସବୁ ଘାଟେ ସିଲ୍ ଗୁଟେ ଗୁଟେ ଥିସି। କାଏଁ ଲାଗି ଯେ ଆମେ ନାଇଁ ଜାନୁ। ଲେକିନ୍ ଦେଖ, ମୁଇଁ ଗାଧିକରି ବାହାରି ପଡ଼ଲି, କାଠି କୁଟା କରିକିନା ବାହାରି ପଡ଼ଲି। ଯେନ୍ତା ଘରକେ ଯାଏସିଁ ତ ନାନା ବାନୁଥିସି ପକଡ଼ି, ପକଡ଼ି ବାନୁଛେ ବୋଇଲେ ଗାଁ ଫାରିକୁ ଦେଖସି। ଲେକିନ୍ ଇଟା ଦେଖ, ଇଟା ନାଁ ଶ୍ରୀହାସ୍। ତାପରକେ ବାହାରି ପଡ଼ସି। ତେକେ ଦେଖ, ମାଛ ଇଟା, ଯେନ୍ତା କି ମାଛ୍, ଯେନ୍ତା କି ଦେଖ, ଇ ଭିଣିଆ ମାଛ୍ ଦେଖି ଯିମୁ ବୋଇଲେ ଆଇଥିଲୁ। ଲେକିନ୍ ଦେଖ, ମାଛ୍ କେନ୍ତା ଭଲ୍ ଭଲ୍ ମାଛ୍। ଲେକିନ୍ ମାଛ୍ ପସନ୍ଦ ନାଇଁ ଲାଗେ ତ ଆମେ ନାଇଁ ଘିନୁ। ଲେକିନ୍ ଇଟାକେ ଦେଖ, କେନ୍ତା ଦିଖୁଛେ ମାଛ୍‌କେ, ଯେନ୍ତା କି କାତା କାତା ଖାଇଦେମି ବୋଲୁଛେ ସେ। ଲେକିନ୍ ଇଟା ଆମେ ବାହାରି ପଡ଼ୁଛୁ, ପୁଡ଼ିଆ ଖାଇକରି କେନ୍ତା ଥୁକୁଛେ ଦେଖ ମୋର୍ ଭାଇ। ଇ ଡେଲି ପୁଡ଼ିଆ ଖାଇସି। ଜାନଲ, ପୁଡ଼ିଆ ଖାଇଲେ କାଁ ଠାସି ଯେ କମେଣ୍ଟରେ କହ, ଆର୍ ଲାଇକ୍ କର, ଫଲୋ କର। ଦେଖ ମୋର୍ ଭାଇ, ଇଟା ହେଲା ନଡ଼ିଆ ଗଛ ଥିଲା, ଲେକିନ୍ ଇଟା ଦେଖ ଗାଡ଼ି, ଯେନ୍ତା କି ଇ ଦେଖ ବକ୍ସି ସାଜବା ବୋଲି କରି। ଲେକିନ୍ ସାଜି ବି ଯାଏସି ମୋର୍ ଭାଇ। ଯୌତୁକ୍ ଆନଲେ ଇ ଗାଡ଼ି ଏକା ଆନମୁ ବୋଲଥିସୁଁ। ଲେକିନ୍ ଏନ୍ତି ଗାଡ଼ି, ସେମ୍ ଗାଡ଼ି ଏକା ଆନମୁ ବୋଲଥିସୁଁ। ଜାନଲ, ଇଟା ମୋର୍ ଭଞ୍ଜାର ଗାଡ଼ି ଅଛେ, ବାପା ଡାକଲା, ମୁଇଁ ନଦି ନଦି ଚାଲସିଁ। ମୁଇଁ ଯେନ୍ତା ନଦି ନଦି ଯାଏସିଁ ତ, ମୋ ଘର୍ ଯେନ୍ତା ଚକ୍ ଚକ୍ ଥିସି ତ, ଏକ୍ ନମ୍ବର୍ ଲାଗ୍ସି ମୋର୍ ଭାଇ। ଦେଖ, ଯେନ୍ତା ଘର୍ ସଜା ହେଇଥିସି ତ, ପୁରା ଦିଲ୍ ଖୁସ୍ ଲାଗ୍ସି। ଦିଲ୍ ଖୁସ୍ ଲାଗ୍ସି ମୋର୍ ଭାଇ। ସାଇରି ପଦେ କର। ଦେଖ ମୋର୍ ଭାଇ, ଇଟା ମୁଇଁ ବାହାରି ପଡ଼୍ସି ଆରୁ ତଲକେ ଯିବା କାଜେ। ଲେକିନ୍ ତଲକେ ଯିବା ବେଲେ ଇଟା ନାନୀ ଶାଗ୍ ରାନ୍ଧୁଥିସି ତ, ଯେନ୍ତା କି ନଲି ଭାଜିଥିସି ତ ଖାଇସି ମୁଇଁ। ଜାନଲ କି ନି? ନଲି ତ ଏକ୍ ନମ୍ବର୍ ଭାଜ୍ସି, ଲେକିନ୍ କାଁ କରବ, ଖାଇଲା ପରେ ଯେନ୍ତା ଯେ ଭଲ୍ ନାଇଁ ଲାଗେ। ଦେଖ, ତୋକେ ଇଟା ମୁଇଁ ଯାଉଛେଁ ନା ବୋଲିକରି ଇଟା ଦେଖୁଥିସି, ଇ ଭିଣେ ମକା ଡୁକ୍ ଡୁକ୍ ଠାଁ କରୁଥିସି। ଲେକିନ୍ ଇଟା ଆମେ ଯିବା କାଜେ ଗାଡ଼ି ବି ରେଡ଼ି ହେଇଗଲାନ। ଆମର୍ ଭଞ୍ଜା ଆନଲେ ଗାଡ଼ି। ଆମେ ଇଟା ଆମର୍ ଗାଁକେ ଯାଇକରି ପହଞ୍ଚି ପୁଞ୍ଚା କରି ବନକେ ଆଇ ପଡ଼ଲୁ। ଯେନ୍ତା କି ବନକେ ଆଇଲି କାଁ କାରଣ ଲାଗି ବୋଲେ, ମୁଇଁ ଇଟା ବନକେ ନି ଆଇଲେ ତ ବୁଲବାର୍ କାଁ ମଜା ମୋର୍ ଭାଇ। ଦେଖ, ଇଟା ଦାଦି ଗାଧେଇ କରି ବାହାରୁଥିଲା, ଲେକିନ୍ ଇଟା ମୁଇଁ ଦେଖ ଗାଧି ଯାଉଛେଁ। ଗାଧି ଗୁଧା କରି ଯେନ୍ତା ଆଇଲି ମୁଇଁ, ତ ବାଟେ ଭେଟି ଗଲି ଦୁଇଟା ଚଠା ବଠାକେ, ତାର୍ ନାଁ ହେଲା କାଁ କାଣା ଯେ ନାଇଁ ଜାନେ। ଇଟା ସଲା ଭେନେ କଥା ଲାଗୁଛନ୍, ତିନ୍ ସଲା ଭେନେ ଦେଖ। ତାପରେ ଆଇଲି ତ ଇ ଭିଣିଆ କାଁ କରୁଛେ ସେ ଦେଖ, ତାକର୍ ଗାଡ଼ି ଥି R15 ଥି। ହଁ ମୋର୍ ଭାଇ, ନିଜର୍ ପଇସା ଥି କମାଲାଟା ଭାଇ, ଦେଖ।